ଖିରି କେନ୍ତା ଲାଗୁଛେ? ବହୁତ ଟେଷ୍ଟି ବାବୁ। କୁନୁଆ, ତମକୁ କେନ୍ତା ଲାଗୁଛେ? ତମକୁ କେନ୍ତା ଲାଗୁଛେ ଗୋ? ଛୁଆମାନେ, ଖିରି କେନ୍ତା ଲାଗୁଛେ? ହାଁ? କେନ୍ତା ଲାଗୁଛେ? ବଢ଼ିଆ। ଦେଖୁଁ କେନ୍ତା ଖାଉଛ, ଦେଖୁଁ। ଏ ବୁଆ, ଦନେ ଦନେ। ଖିରି ଖାଉଛ? କେତେ ଖାଉଛ? ବହୁତ ବଢ଼ିଆ ରେ ବାବୁ, ଏଥି ଯେତ୍କି ଜିନିଷ୍ ପଡ଼ିଛେ। କାଣା ପଡ଼ିଛେ, ଦେଖୁଁ? ଦେଖ, ଚାଉଲ୍, ଚିନି, ଗୁରସ୍, ମିଲ୍କମେଡ୍, ଚାର୍ ମଞ୍ଜି। ନଡ଼ିଆ, ଲବଙ୍ଗ, ଇଲାଚି, ତେଜପତର, କାଜୁ କିସମିସ୍ ସବୁ ପଡ଼ିଛେ। ଆଉ ଗୁଟେ ଜିନିଷଟେ ପଡ଼ିଛେ, ଏଟା ସମସ୍ତେ ପାଇ ନି ପାରନ୍। ଆମର୍ ଏରିଆରେ ମିଲୁଛେ, ଏଟା ବାହାରେ ଘିନବା ବି ମିଲସି, ହେଲେ ଦେଖୁନ୍, ଏଟା ଚାର୍ ମଞ୍ଜି। ଏଟାର୍ ଟେଷ୍ଟ ବହୁତ ବଢ଼ିଆ। ଆଜି ଆମେ ସଭେ ମିଶିକରି, ଆମର୍ ଚାର୍ ଢୁଲୁଥିଲା, ସବୁକେ ପିଟି କରି ଛୁଆ ପିଲା ମିଶିକରି ସଭେ ବେଟଲୁ, ଆଉ ଆଜି ସନ୍ଧ୍ୟାକେ ଏଟା ଖିରି ବନେଇଛୁ, ଆଉ ସବୁ ଫ୍ୟାମିଲି ମିଶିକରି।